ୱାଓ, ଏଇଟା ଦେଖୁନ୍। ଏଇଟା କାଫତାନ ହେ। କାଫତାନ। ଦେଖୁନ୍, କାଫତାନ ଏଇଟା ନୂଆ ପ୍ରକାରର ନାଟି ମାନେ ଆସଲା ଏଇଟା। ବାନ୍ଧିକିନା ଏଇନା ପିନ୍ଧିଦେଲେ ଏଇଟା ଟାଇଟ୍ ହେଇଯିବା। ଓ ଆଚ୍ଛା, ନିଜର ସାଇଜର ଆସିଯିବା ଏଇଟା, ନି କେଁ? ହଁ। ମଝିରେ ସେଣ୍ଟର କଟ୍ ହେଇଛେ, ବହୁତ ସୁନ୍ଦର ଲାଗବା। ଏଇଟା ଯେନ୍ ପ୍ଲେନ୍ କପଡ଼ା ରହିସି ସମ୍ବଲପୁରୀର, ସେ ପ୍ଲେନ୍ କପଡ଼ାରେ ଟାଇ ଡାଇ କରାହେଇଛେ। କେତେ ବଢିଆ ଲାଗୁଛେ ଦେଖୁନ୍। ଏଇଟା କେଁ ୱାର୍କ କହେସନ୍ ନାନୀ? ଏଇଟା ଏପ୍ଲିକ୍ ୱାର୍କ ଅଛେ ସମ୍ବଲପୁରୀ କପଡ଼ାରେ। ଏପ୍ଲିକ୍ ୱାର୍କ, ନି କେଁ? ବହୁତ ବଢିଆ ଲାଗୁଛେ ଦେଖୁନ୍, ଗୁଟେ ଟାଇ ଡାଇ, ଗୁଟେ ଏପ୍ଲିକ୍ ୱାର୍କ। ତାପରେ ଦେଖୁନ୍, ଏଇଟା ହଉଛି ଅଙ୍ଗରେଖା ପ୍ୟାଟର୍ନ, ଏଇଟା ଏନ୍ତା ଖୁଲା ରହେବା। ହଁ, ଜ୍ୟାକେଟ ପ୍ୟାଟର୍ନ ଏଇଟା ରହିଛେ, ନି କେଁ? ଏଇଟା ବନ୍ଧା ହେବା ଖାଲି ଏନ୍ତି କିନା। ଦେଖୁନ୍, ଏଇଟା ଏନ୍ତା ବାନ୍ଧି କରି ରଖବାର ଅଛେ, ବହୁତ ବଢିଆ ଲାଗବା। କେତେ ସୁନ୍ଦର ୟୁନିକ୍ ଡିଜାଇନ ମାନେ ଇନୁ ମିଲୁଛେ ଦେଖୁନ୍। ଦେଖୁନ୍, ଏଇଟା ହଉଛି ଆମର ଟାଇ ଡାଇ ୱାର୍କ ହେଇଛି ସମ୍ବଲପୁରୀ କପଡ଼ାରେ। ଏଇଟା ହଉଛି ସମ୍ବଲପୁରୀ କପଡ଼ା। ସମ୍ବଲପୁରୀ କପଡ଼ା। ହଁ, ସମ୍ବଲପୁରୀ କପଡ଼ା ଟାଇ ଡାଇ ହେଇକି ଡିଜାଇନର ବନୁଛେ। ତାପରେ ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ତ ମୁଇଁ ଆଜି ଆସିଯାଇଛେ ଗୁଟେ ନୂଆ ଜାଗା, ନୂଆ ଟାଇପର କଲେକ୍ସନ ଆପଣ ମାନଙ୍କୁ ଦେଖାବାର ଲାଗି। ଆଉ ଖାସ୍ ସମ୍ବଲପୁରୀ ଦିନ ଲାଗି ଇ ସବୁ କଲେକ୍ସନ ମାନେ ଦେଖା ହେବା। ଦେଖୁନ୍, ଇଆଡ଼େ ସବୁ ରେଡି ସେଡି କରା ବି ଯାଉଛେ। ବହୁତ ସାରା କଲେକ୍ସନ ମାନେ ଅର୍ଡର ମାନେ ବହୁତ ଅଛେ। ତ କେନ୍ କେ ଆସିଛେ କାଣା ସବୁ ଚାଲୁନ୍ ଆପଣ ମାନଙ୍କୁ ମୁଇଁ ବତାମି। ତ ଆଜି ଆମର ସାଙ୍ଗେ ଅଛନ୍ ନାନୀ। ହଁ, ନମସ୍କାର। ମୁଇଁ ହଉଛେ ସୁପ୍ରଭା ପାଢ଼ୀ। ଝାଡୁଆପଡ଼ା ରିଙ୍ଗ ରୋଡରେ ଘର, ସମଲେଇ ମନ୍ଦିରରୁ ପଚେରୀ ଗଲା ବେଲେ ରିଙ୍ଗ ରୋଡରେ ପଡବା। ଆପଣମାନଙ୍କୁ ହ୍ୱାଟ୍ସଆପ ନମ୍ବର ହେନୁ ଦିଆହେଇଛି, କଲିଂ ନମ୍ବର ବି ଦିଆହେଇଛି। ସେଦିନେ କଲ୍ କଲେ ମୁଇଁ ପ୍ରପର ଆଡ୍ରେସ ବତେଇଦେମି। ଆଉ ମାନେ ଏଇ ଯେନ୍ କଲେକ୍ସନ ସବୁ ଦେଖା ହେବା, କେନୁ ଦେଖା ହଉଛେ, ମାନେ ନାଁ ଟା ଟିକେ ବତେଇଦେବେ, ଦୁକାନର ନାଁ ଟା। ତନ୍ତଶ୍ରୀ, ନି କେଁ? ତନ୍ତଶ୍ରୀ ସୁପ୍ରଭା ପାଢ଼ୀ ନାନୀ। ଆଉ ଜାଗାଟା ହେଲା ସମ୍ବଲପୁର ଝାଡୁଆପଡ଼ା। ତ ଆପଣ ମାନେ ସମଲେଇ ମନ୍ଦିର ପାଖକେ ଆସିକରି ସେନୁ ବି କଲ୍ କରବେ ବେଲେ ଆଡ୍ରେସ ପ୍ରପର ଟା ବତେଇଦେବେ। ବାଲିବନ୍ଧା ପାଖେ ଅଛି। ହଁ, ବାଲିବନ୍ଧା ପାଖେ ହିଁ ଲାଗିକରି ରିଙ୍ଗ ରୋଡ ସାଇଡ ରେ ଅଛେ ତାଙ୍କର ଘରଟା। ତ ଆଜି କାଣା କାଣା କଲେକ୍ସନ ଖାସ୍ ଆମର ଆଗକେ ଯେନ୍ ସମ୍ବଲପୁରୀ ଦିନ ଆସୁଛେ, ସେଥିର୍ ଲାଗି ଅଛେ ଟିକେ ବତେଇଦେମା। ଇନର ମାନେ ତମର ଯେନ୍ କଲେକ୍ସନ ଅଛେ, କାଣା ଇନର ଟା ମାନେ ବେଶୀ ପପୁଲାରିଟି ହେସି, ତ ସେଟା ଟିକେ ବତେଇଦେମା। ଆଜ୍ଞା। ଦେଖୁନ୍, ଏଇଟା ହଉଛି ଆମର ଟାଇ ଡାଇ ୱାର୍କ ହେଇଛି ସମ୍ବଲପୁରୀ କପଡ଼ାରେ। ଏଇଟା ହଉଛି ସମ୍ବଲପୁରୀ କପଡ଼ା। ସମ୍ବଲପୁରୀ କପଡ଼ା। ହଁ, ସମ୍ବଲପୁରୀ କପଡ଼ା ଟାଇ ଡାଇ ହେଇକି ଡିଜାଇନର ବନୁଛେ। ତାପରେ ଇନ ଏପ୍ଲିକ୍ ୱାର୍କ ହଉଛି ଯେନ୍ତି ସମ୍ବଲପୁରୀ କପଡ଼ାରେ। ଦେଖୁନ୍, ନୂଆ ନୂଆ ନାଁ ମାନେ ଆପଣ ମାନଙ୍କୁ ଶୁନବାର କେ ମିଲବା ଇନୁ। ଦେଖୁନ୍, କେନ୍ତା ହେଇଛେ, ହାତୀର ଡିଜାଇନ ହେଇଛେ ଏଇଟା, ନି କେଁ? କେତେ ବଢିଆ ଲାଗୁଛେ ଦେଖୁନ୍। ଏଇଟା କେଁ ୱାର୍କ କହେସନ୍ ନାନୀ? ଏଇଟା ଏପ୍ଲିକ୍ ୱାର୍କ ଅଛେ ସମ୍ବଲପୁରୀ କପଡ଼ାରେ। ଏପ୍ଲିକ୍ ୱାର୍କ, ନି କେଁ? ବହୁତ ବଢିଆ ଲାଗୁଛେ ଦେଖୁନ୍, ଗୁଟେ ଟାଇ ଡାଇ, ଗୁଟେ ଏପ୍ଲିକ୍ ୱାର୍କ, ନୂଆ ନୂଆ ନାଁ ମାନେ, ନୂଆ ନୂଆ ଡିଜାଇନ ମାନେ ଦେଖିବେ ଆପଣ ମାନେ। ସେଟ୍ ରେ ଦେଖୁନ୍। ଏଇଟା ଗୁଟେ ସେଟ୍ ରେ ଦେଖୁନ୍, କେତେ ବଢିଆ ଲାଗୁଛେ ଯେ। ଏଇଟା କୁର୍ତ୍ତି ଅଛେ। ହଁ, ଇନୁ ଗୁଟେ ପରି ଗୁଟେ ଅଛେ ଦେଖୁନ୍, ବହୁତ ବଢିଆ ଲାଗୁଛେ। ଆଉ ତାର ଦୁପଟ୍ଟା ବି ମ୍ୟାଚିଂ ଟା ଅଛେ, ନି କେଁ? ତାର ଦୁପଟ୍ଟା ବି ଅଛେ ଏଇଠି। ଦୁପଟ୍ଟା ବି ଏଇଟା ମ୍ୟାଚିଂ ଟା ଆସବା ଦେଖୁନ୍। ଇତାର ସାଙ୍ଗେ ଆପଣ ମାନେ ଖାଲି ଲେଗିନ୍ସ ଟେ ମ୍ୟାଚ୍ କରିଦେଲେ ହେଇଗଲା। ତ ଇତାର ରେଟ୍ କେତେ କାଣା ଆସୁଛେ ନାନୀ? ଏଇଟା ଦୁପଟ୍ଟା ସହିତ 2500 ଆସବା। 2500 ଏଇଟା, ନି କେଁ? ଦୁପଟ୍ଟା ସହିତ। ଦେଖୁନ୍, କେତେ ବଢିଆ ଲାଗୁଛେ, ପୁରା ସମ୍ବଲପୁରୀ କପଡ଼ାରେ। ଏଇଟା ବି ଦେଖୁନ୍, ଯେନ୍ କାମ ହେଇଛେ, ପୁରା ସମ୍ବଲପୁରୀ କପଡ଼ା ଏ। ଆଉ ହ୍ୱାଟ୍ସଆପ ନମ୍ବର ସ୍କ୍ରିନ ଥି ଶୋ ହଉଛି, ଆପଣ ମାନେ ସେଥିରେ ସ୍କ୍ରିନଶଟ ମାରି କରି ପଠାବେ ବେଲେ ଫୁଲ ଫଟୋ ଆଉ ଥରେ ନାନୀ ଦେଇ ବି ଦେବେ। ଦେଖୁନ୍, ଏଇଟା ଗୋଟେ ସେଟ୍ ହଉଛି, ଏଇଟା 1500 ଅଛେ। 1500, ଏଇଟା ସେ ଷ୍ଟ୍ରେଟ୍ ପ୍ୟାଣ୍ଟ ବାଲା ସେଟ୍ ଅଛେ, ନି କେଁ? ମାତ୍ର 1500। ଦେଖୁନ୍, ବହୁତ ସୁନ୍ଦର ଲାଗୁଛି ଡିଜାଇନ। ଏଇଟା ବି ଦେଖୁନ୍, 1500 ଅଛେ। ଇତାର ସେଟ୍ ଦେଖାମା। ଦେଖୁନ୍, ଏଇଟା ଏମ୍ବ୍ରଏଡରୀ ୱାର୍କ ହେଇଛେ। ୱାଓ, ଦେଖୁନ୍ କଲେକ୍ସନ, ମାତ୍ର 1500 ରେ କେତେ ବଢିଆ ତାର ମାନେ ନେକ୍ ର ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଲାଗବା। ଏମ୍ବ୍ରଏଡରୀ ଅଛି ତଲେ। ଇନୁ ଏମ୍ବ୍ରଏଡରୀ କାମ ହେଇଛେ ଦେଖୁନ୍, ମାତ୍ର ଏଇଟା ବି 1500। ତାର ସାଙ୍ଗେ ଷ୍ଟ୍ରେଟ୍ ପ୍ୟାଣ୍ଟ ଅଛି। ବି ଅଛି ଦେଖୁନ୍। ତାପରେ ଏଇଟା ବି ଗୋଟେ ଅଛି ଦେଖୁନ୍। ଏଇଟା ବି 1500 ଅଛି। 1500। ଦେଖୁନ୍, ଏଇଟା ଷ୍ଟ୍ରେଟ୍ ପ୍ୟାଣ୍ଟ ଆସିଗଲା, ତାର ଉପର ଅଲଗା କଲର ଅଛି ଯେନ୍ଟା ଦେଖେଇଥିଲି। ହଁ। ଏଇଟା ବ୍ଲାକ୍ କଲର ରେ ଅଛି। ସେଟା ମେରୁନ ରେ ଥିଲା, ଏଇଟା ବ୍ଲାକ୍ ରେ ଅଛି। ବ୍ଲାକ୍ ଆଉ ଗ୍ରେ ରେ ଅଛି। ଇନ ଦୁପଟ୍ଟା ଅଛି, ଦୁପଟ୍ଟା ନେଲେ ଏକ୍ସଟ୍ରା 1000। ଦୁପଟ୍ଟା ଯଦି ଆପଣ ମାନେ ଦୁପଟ୍ଟା ସାଙ୍ଗେ ସେଟ୍ 2500 ଅଛି। ହଁ, ଦୁପଟ୍ଟା ସାଙ୍ଗେ ଯଦି ମ୍ୟାଚ୍ କରି କରି ନେବେ ବେଲେ 2500 ପଡବା, ଆଉ ଖାଲି ପ୍ୟାଣ୍ଟ ଆଉ ଯଦି ଟପ୍ ଟା ନେବେ ବେଲେ 1500 ଆସବା, ନି କେଁ? ତାପରେ ଦେଖୁନ୍, ଏଇଟା ହଉଛି ଅଙ୍ଗରେଖା ପ୍ୟାଟର୍ନ, ଏଇଟା ଏନ୍ତା ଖୁଲା ରହେବା। ହଁ, ଜ୍ୟାକେଟ ପ୍ୟାଟର୍ନ ଏଇଟା ରହିଛେ, ନି କେଁ? ଏଇଟା ବନ୍ଧା ହେବା ଖାଲି ଏନ୍ତି କିନା। ଦେଖୁନ୍, ଏଇଟା ଏନ୍ତା ବାନ୍ଧି କରି ରଖବାର ଅଛେ, ବହୁତ ବଢିଆ ଲାଗବା। କେତେ ସୁନ୍ଦର ୟୁନିକ୍ ଡିଜାଇନ ମାନେ ଇନୁ ମିଲୁଛେ ଦେଖୁନ୍। ଆଉ ନାନୀ, ସାଇଜ କେତେ ନୁ କେତେ କାଣା ମିଲବା? ସବୁ ସାଇଜ ଆଭେଲେବଲ। ସ୍ମଲ ସାଇଜ ବନା ହଉଛେ, ପୁରା ସବୁ ସାଇଜ, ନି କେଁ? ବନା ବି ହଉଛେ ଇନ। ଆପଣ ମାନେ କପଡ଼ା ଆନିକରି ଦେବେ ବେଲେ ବି ଆମେ ବନେଇଦେମୁ। ବନେଇଦେବେ, ନି କେଁ? ଇତାର ପ୍ରାଇସ୍ କେତେ କାଣା ଆସୁଛେ? ଏଇଟା 1500 ଆସୁଛେ ଦେଖୁନ୍। 1500 ଆସବା। ଦେଖୁନ୍, କେତେ ବଢିଆ ଲାଗୁଛେ। ଆପଣ ମାନେ ନିଜେ ଯଦି କଷ୍ଟମାଇଜ କରବାର କେ ଚାହିଁବେ ବେଲେ ବି ଇନୁ କରା ହଉଛେ। ସ୍କ୍ରିନ ଥି ନମ୍ବର ତ ଶୋ ହଉଛେ, ଆପଣ ମାନେ କଣ୍ଟାକ୍ଟ କରବେ ଯେ ପୁରା ଡିଟେଲ୍ସ ଟା ଜାନି ପାରବେ। ଆଉ ପାରବେ ବେଲେ ପାସର ଅନ୍ତର ହେଇଥିଲେ ଘରକେ ଥରେ ଆସବେ ଯେ ସବୁ ଦେଖି ପାରବେ। ଏଇଟା ଗୁଟେ ଦେଖୁନ୍, ସିଲ୍କ କପଡ଼ାରେ ହେଇଛେ, ନି କେଁ? ଏଇଟା ଜଣକର ଅର୍ଡର ଥିଲା, ତ ଏଇଟା ଆମେ ଦେଖେଇ ଦଉଛୁଁ, ଏଇ ଟାଇପ ର ଟା ବି ଇନୁ ହେବା ବୋଲି। ଦେଖୁନ୍, ଏଇଟା ଗୁଟେ କେତେ ବଢିଆ ଲାଗୁଛେ, ହ୍ୱାଇଟ ସାଙ୍ଗେ ଏଇଟା ଉପରେ ତାର ସମ୍ବଲପୁରୀ କପଡ଼ା ଅଛେ। ତଲେ ଆଉ ଏଟା ଟାଏ ଡାଏ କରାହେଇଛେ। ହଁ, ଇଟା ବି ସମ୍ବଲପୁରୀ କପଡ଼ା ହିଁ ଏ, ନି କେଁ? ସମ୍ବଲପୁରୀ କପଡ଼ା କେ ହିଁ ଇଟା ଟାଏ ଡାଏ କରାହେଇଛେ। ଦେଖୁନ୍, ବହୁତ ବଢିଆ ଲାଗୁଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଯେନ୍ ଗୁଟେ ଆଗରୁ ଦେଖେଇଥିଲା ସେ ପ୍ୟାଟର୍ନ ରେ ଅଛେ ନା? ହଁ, ଏଇଟା ବନ୍ଦ ଅଛି, ଏଇଟା କୁର୍ତ୍ତି ପ୍ୟାଟର୍ନ, ସେଟା ଲକ୍ ଅଛି, ଇନୁ ଏତ୍କି ଖୁଲା ଅଛି। ଓହୋ, ସେଟା ପୁରା ଓପନ ଥିଲା, ନି କେଁ? ହଁ। ଇତାର ରେଟ୍ କେତେ ଆସୁଛେ? ଏଇଟା 1700 ଅଛି। 1700 ଆସବା। ଦେଖୁନ୍, ତଲେ ଇନୁ ସପ୍ଟାର ଡିଜାଇନ ହେଇଛେ। ବୋଥ ସାଇଡ୍ ଅଛି ଦେଖୁନ୍, ବ୍ୟାକ୍ ସାଇଡ୍ ରେ ବି ଅଛି ଦେଖୁନ୍। ଇତାର ବ୍ୟାକ୍ ସାଇଡ୍ ବି ସେମ୍ ଏନ୍ତା ରହେବା, ନି କେଁ? ଗୁଟେ ଇଟା ରେଡ୍ ରେ ଦେଖେଇଥିଲା, ଆଉ ଗୁଟେ ବ୍ଲାକ୍ ରେ। ବ୍ଲାକ୍ ରେ। ତାପରେ ଟାଏ ଡାଏ ର ଆଉ ଗୁଟେ ଗାଉନ ଦେଖୁନ୍। ଦେଖୁନ୍, ଇଟା ଗୁଟେ ଟାଏ ଡାଏ ର ଗାଉନ ଟେ। ମଝିରେ ସେଣ୍ଟର କଟ୍ ହେଇଛେ, ବହୁତ ସୁନ୍ଦର ଲାଗ୍ବା। ଇଟା ଯେନ୍ ପ୍ଲେନ୍ କପଡ଼ା ରହିସି ସମ୍ବଲପୁରୀର, ସେ ପ୍ଲେନ୍ କପଡ଼ାରେ ଟାଏ ଡାଏ କରାହେଇଛେ। ବହୁତ ବଢିଆ ଲାଗୁଛେ। ଦେଖୁନ୍, ଡିଜାଇନ କେତେ ସୁନ୍ଦର ହେଇଛେ। ୱାଓ, ଇଟା ଦେଖୁନ୍। ଇଟା କାଫତାନ ଏ। କାଫତାନ। ଦେଖୁନ୍, କାଫତାନ ଇଟା ନୂଆ ପ୍ରକାରର ନାଁଟି ମାନେ ଆସଲା ଇଟା। ବାନ୍ଧିକିନା ଏନ ପିନ୍ଧିଦେଲେ ଇଟା ଟାଇଟ୍ ହେଇଯିବା। ଓ ଆଚ୍ଛା, ନିଜର ସାଇଜ ର ଆସିଯିବା ହେଟା, ନି କେଁ? ହଁ। ଏନୁ ହେଟା ମଝିରେ ଯେନ୍ ଦିଆ ହେଇଛେ ଲେସ୍ ଟା, ସେଟାକେ ଯଦି ଆପଣ ମାନେ ବାନ୍ଧି ଦେବେ ବେଲେ ନିଜର ସାଇଜ ରେ ଅଗଷ୍ଟ 15 ଇଣ୍ଡିପେଣ୍ଡେନ୍ସ ଡେ ଲାଗି ଦେଖୁନ୍, କଲର କମ୍ବିନେସନ କରାହେଇଛେ। ହଁ। ଇତାର ରେଟ୍ କେତେ ଆସୁଛେ? ଇଟା ବି 1500 ଅଛେ। 1500। ସରି, 1300 ଅଛେ। 1300। ଦେଖୁନ୍, ଆଉ ଗୁଟେ ଇଟା ବି ଗୁଟେ। ତାର ଆଉ ଗୁଟେ ଇଟା କଲର କମ୍ବିନେସନ ଅଛେ, ଦେଖୁନ୍, ବହୁତ ସୁନ୍ଦର ଲାଗ୍ବା ଇଟା ବି। ଇଟା ବି ମଝିନୁ ଯଦି ଲେସ୍ କେ ଯଦି ବାନ୍ଧି ଦେବେ ବେଲେ ନିଜର ସାଇଜ ରେ ହେଇଯିବା। ମାତ୍ର 1300 ପଡବା। ଦେଖୁନ୍, ନୂଆ ନୂଆ ଡିଜାଇନ ରେ ପିନ୍ଧଲେ ମାନେ ନିଜେ କେ ବି ୟୁନିକ୍ ଲାଗ୍ବା। ଆଉ ଏନ୍ତାଟା ଗୁଟେ ୟୁନିକ୍ ପିନ୍ଧୁନ୍ ଯେ ଲୋକ୍ ଦେଖଲେ ମାନେ ପଚରାବାର କଥା, କେନୁ ଆନଲୁ ବୋଲିକରି, ନି କେଁ? ହଁ, ଇଟା ମାନେ କେହି ନୁହେଁ ବନାନ। କେହି ନୁହେଁ ବନାନ। ଆଜ୍ ଫାର୍ଷ୍ଟ ଟାଇମ ମୋର ଭିଡିଓ ରେ ଆସୁଛେ। ୱାଓ, ଇଟା ଦେଖୁନ୍। ଇଟା ପୁରା ବହୁତ ବଢିଆ ଲାଗୁଛେ, ମାନେ ସମ୍ବଲପୁରୀ ପିନ୍ଧଲା ବାଗିର ପୁରା ବହୁତ ବଢିଆ ଲାଗ୍ବା। ରେଡ୍ ବ୍ଲାକ୍, ହଁ, ରେଡ୍ ବ୍ଲାକ୍ ହ୍ୱାଇଟ୍ କମ୍ବିନେସନ ରେ ଅଛେ। ଇଟା ବି 1300 ଅଛେ? ଇଟା 1500 ଅଛେ। 1500 ଅଛେ। ଇଟା 1300 ଦେଖୁନ୍। ସେଥିରେ ବେଶୀ ସପ୍ଟାର କାମ ହେଇଛେ, ସେଥିଲାଗି ସେଟା ଟିକେ କଷ୍ଟଲି ଆସବା। ଇଟା ଦେଖୁନ୍, ମାତ୍ର 1300 ପଡବା। ତାପରେ ଏଇ କୁର୍ତ୍ତି ତ ଦେଖାଲି। ହଁ। ତାପରେ ଆମେ ଲୋ ରେଞ୍ଜ ର ଦେଖମା। ହଁ। ଇଟା ଦେଖୁନ୍, 800 ଟଙ୍କା ସବୁ। ମାତ୍ର 800 ଟଙ୍କା ପଡବା। ହାତ ରେ ବି ସାଇଡ୍ ରେ ଅଛେ ଦେଖୁନ୍। ବୋଥ ସାଇଡ୍ ଆଉ ତାର ହାତ ରେ ବି ଦେଖୁନ୍, କେତେ ବଢିଆ ପ୍ଲେନ୍ କପଡ଼ା ନାଇଁ ଲାଗି, ପୁରା ମାନେ ବଡି ରେ ଯେନ୍ଟା ଅଛେ ସେଇଟା ଅଛେ। ମାତ୍ର 800 ଟଙ୍କା ପଡବା। ବୋଥ ସାଇଡ୍ କୁର୍ତ୍ତି କେତେ ବଢିଆ ଲାଗୁଛେ ଦେଖୁନ୍। ୱାଓ, ଏଇଟା ବି ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ପ୍ଲେନ୍ କୁର୍ତ୍ତି ଏ, କିନ୍ତୁ କେତେ ସୁନ୍ଦର ମାନେ ତଲେ ତାର ଡିଜାଇନ କରାହେଇଛେ, ବହୁତ ବଢିଆ ଲାଗବା। ଏଇଟା ଗୋଟେ ଦେଖୁନ୍, ଏଇଟା ବି ବହୁତ ବଢିଆ ଲାଗୁଛେ। ଇତାର ରେଟ୍ କେତେ ଅଛି ନାନୀ? ଏଇଟା ସବୁ 800 ଅଛି। ଏଇଟା 800, ଏଇଟା 1500 ଅଛି। 1500 ଅଛି। ଏଇଟା 800। ଏଇଟା ବି ମାତ୍ର 800 ଟଙ୍କା ପଡବା। ଦେଖୁନ୍, କେତେ ସୁନ୍ଦର ହେଇଛେ ଯେ। ଏଇଟା ଗୋଟେ ଦେଖୁନ୍, ମଝିରେ ଇନୁ କେନ୍ତା ଲେସ୍ ର କାମ ହେଇଛେ। ହଁ, କୋଡି କୋଡି ଡିଜାଇନ ରେ ବହୁତ ବଢିଆ ଲାଗୁଛେ। ବୋଥ ସାଇଡ୍ ଅଛି ଏଇଟା? ବୋଥ ସାଇଡ୍ ଅଛି। ଏଇଟା 1500 ଅଛି। ଏଇଟା ବି 1500 ଆସବା, ଅନାରକଲି ପ୍ୟାଟର୍ନ ରେ ଅଛି ଏଇଟା। ବହୁତ ବଢିଆ ଲାଗୁଛେ। ଏଇଟା ଗୋଟେ ଦେଖୁନ୍, ଆଗରୁ ଯେନ୍ ଗୁଟେ ଗାଉନ ଟେ ଦେଖନୁ, ଟାଏ ଡାଏ ର, ଏଇଟା ସମ୍ବଲପୁରୀ କପଡ଼ାରେ ଟାଏ ଡାଏ କରାହେଇଛି। ଇତାର ରେଟ୍? ଇ ସବୁ 1500। 1500 ଅଛି। ଦେଖୁନ୍, କେତେ ବଢିଆ ସେଣ୍ଟର କଟ୍ ସାଙ୍ଗେ ଯେନ୍ଟା ବି ନେବେ ଏଇଟା ମାତ୍ର 1500 ପଡବା। ଭିତରେ ଦେଖୁନ୍, ଅସ୍ତର କପଡ଼ା ବି ପୁରା ଲଗା ହେଇଛେ ତଲ୍ ତକ୍। ବହୁତ ସୁନ୍ଦର ଲାଗବା ପିନ୍ଧଲେ, ୟୁନିକ୍ ଲାଗବା ପୁରା। ଇଟା ଜ୍ୟାକେଟ ପ୍ୟାଟର୍ନ ରେ ଅଛି ନି କେଁ? ପ୍ୟାଟର୍ନ ରେ ଅଛି। ଦେଖୁନ୍, ଇଟା ଜ୍ୟାକେଟ ପ୍ୟାଟର୍ନ ରେ ଆସିଗଲା। ଇତାର ରେଟ୍ କେତେ ଆସୁଛେ? ଏଟା ବି 1500 ଅଛି। ମାତ୍ର 1500 ପଡବା। ଏଇଟା ବି ଦେଖୁନ୍। ୱାଓ, ଏଇଟା ଦେଖୁନ୍, କେତେ ବଢିଆ ଲାଗୁଛେ। ଇନୁ ଉତ୍କଳ ଲକ୍ଷ୍ମୀର କପଡ଼ା ଦେଇକରି କେତେ ସୁନ୍ଦର ଡିଜାଇନ କରାହେଇଛେ ଦେଖୁନ୍, ବହୁତ ବଢିଆ ଲାଗବା ଡିଜାଇନଟା ତାର। ଯାହା ବି ଆଜି ଦେଖଉଛନ୍ ନାନୀ, ସବୁ ପୁରା ୟୁନିକ୍ ଅଛେ, ନିଜର ତାଙ୍କର ମାନେ ଡିଜାଇନ ଦେଲାଟା ଏ। ବହୁତ ବଢିଆ ବଢିଆ କଲେକ୍ସନ ମାନେ ଅଛେ। ଏଇଟା ଗୋଟେ ଦେଖୁନ୍, ଗୋଟେ କୁର୍ତ୍ତି ଅଛେ। କମ୍ବିନେସନ ବହୁତ ସୁନ୍ଦର ଲାଗୁଛେ। ମାତ୍ର 800। ବୋଥ ସାଇଡ ଦେଖୁନ୍। ବୋଥ ସାଇଡ ଅଛି। ବୋଥ ସାଇଡ ଅଛେ, ମାତ୍ର 800 ଟଙ୍କା ପଡବା। ଆପଣ ମାନେ ଯଦି କିଛି ଭଲ ଲାଗୁଛେ, ସ୍କ୍ରିନଶଟ ନେଇକିନା କହିଲେ ମୁଇଁ ଅନଲାଇନ ବି ପଠେଇଦେମି। ହଁ, ସବୁ ବାଇ ପୋଷ୍ଟ ରେ ଅଲ୍ ଇଣ୍ଡିଆ ହୋମ ଡେଲିଭରି ହେଇଯାଉଛି ନି କେଁ? ଇତାର ପ୍ରାଇସ୍ କେତେ ଅଛେ? ଇ ସବୁ 1500 ଅଛି। 1500 ଅଛି। ଦେଖୁନ୍, ଇ ଗାଉନ ମାନେ ଏଇଟା ମାତ୍ର 1500 ପଡବା, ଯେନ୍ଟା ବି ନେବେ। ଏଇଟା ଗୋଟେ ଦେଖୁନ୍, କେତେ ବଢିଆ ଲାଗୁଛେ ଏଇଟା ବି। ଘେର ପୁରା ବହୁତଟେ ମିଲବା ଆପଣ ମାନଙ୍କୁ। ପୁରା ଘେର ବହୁତଟେ ଦେଇକରି କରାହେଇଛେ ଗାଉନ ମାନେ। ଦେଖୁନ୍, ଏଇଟା ଗୋଟେ ଜ୍ୟାକେଟ ପ୍ୟାଟର୍ନ ରେ ଅଛି। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଜ୍ୟାକେଟ ପ୍ୟାଟର୍ନ ରେ ମଝିରେ କେନ୍ତା ସପ୍ତାର କାମ ହେଇଛେ ଦେଖୁନ୍, ଆଉ ଜ୍ୟାକେଟ ଡିଜାଇନ ରେ ହେଇଛେ ଗାଉନ ଟା, ବହୁତ ବଢିଆ ଲାଗବା। ୱାଓ, ଇଟା ଗାଉନ ଟେ, ସରି, କୁର୍ତ୍ତି ଟେ ନି କେଁ? ଏଇଟା 1500 ଅଛି। ଦେଖୁନ୍, ତାର ଇନ ନେକ୍ ରେ କେତେ ବଢିଆ ଡିଜାଇନ ହେଇଛେ। ମାତ୍ର 1500 ଇଟା ବି ପଡବା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଅଙ୍ଗରଖା ପ୍ୟାଟର୍ନ ର। ଦେଖୁନ୍। ଟିକେ ଲେସ୍ କେ ବାନ୍ଧି ଦେଲେ କୁର୍ତ୍ତି ବନିଯିବା ଏଇଟା, ନି କେଁ? ଏଟା ଖାଲି ବାନ୍ଧିକିନା ପିନ୍ଧବାର ଅଛେ। ଇତାର ରେଟ୍ କେତେ ଆସବା? ଇ ସବୁ 1500। 1500 ଆସବା ଏଇଟା ବି। ବହୁତ ବଢିଆ ଲାଗୁଛେ ଦେଖୁନ୍। ଏଇଟା ବି ଗୁଟେ ଅଛେ, ନି କେଁ? ଏଇଟା ବି ଗୁଟେ ଅଛେ ଦେଖୁନ୍, ସେହି ପ୍ୟାଟର୍ନ ରେ। ବହୁତ ବଢିଆ ଲାଗବା। ଏଇଟା ବି ବାନ୍ଧବାର ଅଛି, ଗୁଟେ ସାଇଡ ସପ୍ଟା ଅଛି ଆଉ ଗୁଟେ ସାଇଡ ପ୍ଲେନ୍ ଆସବା। ଦେଖୁନ୍, ବହୁତ ବଢିଆ ଲାଗୁଛେ। ମାତ୍ର 1500 ଆସବା ଏଇଟା, ନି କେଁ? ତାରପରେ ନେକ୍ସଟ ଦେଖମା। ଦେଖୁନ୍, ଆହୁରି ଡିଜାଇନର ଡିଜାଇନର ଟା ମାନେ। ଆପଣ ମାନେ ଭିଡିଓରେ ଲାଷ୍ଟ ତକ୍ ଜୁଡ଼ି କରି ରହୁନ୍, ଆଉ ସୁନ୍ଦର ସୁନ୍ଦର ନୂଆ ନୂଆ ଡିଜାଇନ ଦେଖିବେ। ଦେଖୁନ୍, ମାତ୍ର 1200 ରେ ଇନୁ ଗାଉନ ଆପଣ ମାନଙ୍କୁ ଏଇଟା ଦେଖୁନ୍, ଏମ୍ବ୍ରଏଡରୀ କରାହେଇଛେ। ଦେଖୁନ୍, ତାର ଇନୁ ନେକ୍ ଡିଜାଇନ ରେ ଏମ୍ବ୍ରଏଡରୀ କରାହେଇଛେ। ବହୁତ ସୁନ୍ଦର ଲାଗୁଛେ। ଆଉ ଇନୁ ତଲେ ତାର ସପ୍ତାର କାମ ବି ହେଇଛେ। ବୋଥ ସାଇଡ୍ ଅଛି, ବ୍ୟାକ୍ ସାଇଡ୍ ରେ ବି। ସପ୍ତାର କାମ ବି ହେଇଛେ। ଏଟା ସବୁ ୱାନ୍ ସାଇଡ୍ କୁର୍ତ୍ତି। ହଁ। ଇତାର ରେଟ୍ କେତେ ଆସୁଛେ? ଏଟା 900 ଟଙ୍କା ଅଛି। ମାତ୍ର 900। ଦେଖୁନ୍, ଏଟା ବି ମାତ୍ର 900 ଟଙ୍କା ଅଛି, ଦେଖୁନ୍। ଏଟା ବି ତାର ଆଉ ଗୋଟେ ପିସ୍ ଅଛି। ମାତ୍ର 900 ଟଙ୍କାରେ ଏଇଟା ମିଲିଯିବା, ଦେଖୁନ୍। ୱାଓ, ଇ କୁର୍ତ୍ତିଟା ଦେଖୁନ୍, କେତେ ବଢିଆ ଲାଗୁଛେ। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଇନୁ ତାର ନେକ୍ ର ଡିଜାଇନ ବି ହେଇଛେ। ଭି ବେକ ହେଇଛେ। ହଁ, ଇତାର ପ୍ରାଇସ୍? ଏଟା 1300 ଅଛି। 1300 ଅଛି। ଏଇଟା ଗୋଟେ ଦେଖୁନ୍, ଗାଉନ ଟେ ଆସିଗଲା, ମାତ୍ର 1200 ରେ ମିଲିଯିବା ଏଇଟା ଆପଣ ମାନଙ୍କୁ। କେତେ ବଢିଆ ହେଇଛେ ଦେଖୁନ୍। ଏଇଟା ଗୋଟେ ସର୍ଟ ଟପ୍ ଟାଇପ ର ଅଛି, ନି କେଁ? କୁର୍ତ୍ତି। ସର୍ଟ କୁର୍ତ୍ତି ଟାଇପ ର ଅଛି। ଆଉ ଇତାର ରେଟ୍ କେତେ ଆସବା? ଏଇଟା 1200 ଅଛି। 1200 ଅଛି। ଦେଖୁନ୍, ଏଇଟା ଗୋଟେ ଡିଜାଇନର ଟେ ଦେଖୁନ୍, ଏଇଟା କେତେ ବଢିଆ ଲାଗୁଛେ ଯେ। ବହୁତ ସୁନ୍ଦର ଲାଗବା, ପୁରା ହାଇ ନେକ୍, କଲର ହେଇକରି ଅଛି, ନି କେଁ? କଲର ହେଇକରି ଇନୁ ନେଟ୍ କପଡ଼ାର ବି କାମ ହେଇଛି। ଇତାର ରେଟ୍ କେତେ ଆସୁଛେ? ଏଇଟା 1700 ଅଛି। 1700। ତାପରେ ସେ ୱାନ୍ ସାଇଡ୍ କୁର୍ତ୍ତିର ଏଇଟା ସବୁ ଅଛି। ୱାନ୍ ସାଇଡ୍ କୁର୍ତ୍ତି ଦେଖୁନ୍, ଏଇଟା ମାନେ ମିଲି ପାରବା 900 ର ଏଇଟା, ନି କେଁ? ମାତ୍ର 900 ଟଙ୍କା ପଡବା। ଅଛି ଏଇଟା। ଦେଖୁନ୍, ଇ ଗାଉନ ଟା ଗୁଟେ କେତେ ବଢିଆ ଲାଗବା ଯେ। ମଝିରେ ପୁରା ସେଣ୍ଟର କଟ୍ ହେଇକରି, ପୁରା ଉପରୁ ସେଣ୍ଟର କଟ୍ ହେଇକରି ଅଛି। ଦେଖୁନ୍, ବହୁତ ସୁନ୍ଦର ଲାଗବା ଡିଜାଇନ ଟା ତାର। ଦେଖୁନ୍, ବହୁତ ବଢିଆ ଲାଗବା। ଇତାର ରେଟ୍ କେତେ ଆସୁଛେ? 1700। 1700 ଆସବା ଏଇଟା ବି। ଏଇଟା ଗୁଟେ ଦେଖୁନ୍, କୁର୍ତ୍ତି ଗୁଟେ ଅଛେ, ବହୁତ ବଢିଆ କମ୍ବିନେସନ ରେ ଅଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। 1400 ଅଛି। ମାତ୍ର 1400 ରେ। ଏଇଟା ୟୁନିଫର୍ମ ଅଛି, ଦେଖୁନ୍। ହାଇସ୍କୁଲ ୟୁନିଫର୍ମ, ନି କେଁ? ଦେଖୁନ୍, ହାଇସ୍କୁଲ ୟୁନିଫର୍ମ କୁର୍ତ୍ତି କେତେ ବଢିଆ ଲାଗବା ଯେ। ଆଉ ଆପଣ ମାନେ ଲେଗିନ୍ସ ଟେ ଆଉ ଦୁପଟ୍ଟା ଟେ ମ୍ୟାଚିଂ କରି କରି ପିନ୍ଧି ପାରବେ। ଇତାର ପ୍ରାଇସ୍ କେତେ ଆସବା? 1100 ଅଛି। ମାତ୍ର 1100 ରେ ଦେଖୁନ୍। ଏଇଟା 1500 ଅଛି। 1500 ରେ ଦେଖୁନ୍, ଏଇଟା ସେଣ୍ଟର କଟ୍ ବାଲା ଆସିଗଲା, ପିଙ୍କ ବ୍ଲାକ୍ କମ୍ବିନେସନ ରେ ବହୁତ ବଢିଆ ଲାଗବା। ଏଇଟା ବି ଜ୍ୟାକେଟ ପ୍ୟାଟର୍ନ ରେ। ଦେଖେଇଥିଲା, ତାର ଆଉ ଗୋଟେ କଲର ଏଇଟା। ଆଗରୁ ଆମେ ଏଇ ଟାଇପ ର ଗୋଟେ ଜ୍ୟାକେଟ ଟେ ଦେଖେଇଥିଲୁ, ଏଇଟା ତାର ଆଉ ଗୋଟେ କଲର ଅଛି, ଦେଖୁନ୍। ୱାଓ, ଏଇଟା ଦେଖୁନ୍, ଏମ୍ବ୍ରଏଡରୀ କାମ ହେଇଛେ ଏଇଟା, ନି କେଁ? କେତେ ବଢିଆ ଇନୁ ଦେଖୁନ୍ ଏମ୍ବ୍ରଏଡରୀ କାମ ହେଇଛେ ଯେ। ଆଉ ଇନୁ ସେଣ୍ଟର କଟ୍ କୁର୍ତ୍ତି ଅଛେ ଏଇଟା, ନି କେଁ? କୁର୍ତ୍ତି ଏ। ଏଇଟା 1700 ପଡୁଛି। ବୋଥ ସାଇଡ୍ ରେ ଅଛି ଦେଖୁନ୍, ହଁ, ବ୍ୟାକ୍ ସାଇଡ୍ ରେ ବି। ବ୍ୟାକ୍ ସାଇଡ୍ ରେ ବି ସେମ୍ ରହିବା, ମାତ୍ର 1700। ଦେଖୁନ୍, କେତେ ସୁନ୍ଦର ଡିଜାଇନ ହେଇଛେ ଯେ। ବହୁତ ବଢିଆ ଲାଗୁଛେ ଏମ୍ବ୍ରଏଡରୀ କାମ। ଆଉ ଏଇଟା 1200 ଲେଖା। ଏଇଟା 1200 ରେ ମିଲିଯିବା। ହାତ ବି ପଫ୍ ଅଛି। ହଁ, ପଫ୍ ହାତ ସାଙ୍ଗେ। ଯେ ବି ଆପଣ ଯେନ୍ତା ଡିଜାଇନ ଯଦି ସିଲେକ୍ଟ କରବେ କି ନିଜର ବି କିଛି ଡିଜାଇନ ଥିବା ବେଲେ ସେ ଡିଜାଇନ ରେ ବନେଇ କହିଲେ ବି ଇନୁ ବନେଇ ହେବା, ନି କେଁ? ହଁ, ବନେଇ ହେବା। ଦେଖୁନ୍, ଏଇଟା ବି ଗୁଟେ ବହୁତ ବଢିଆ ଲାଗୁଛେ। ତାର ବି ଗଲାର ଡିଜାଇନ ଟା ୟୁନିକ୍ ଅଛି ପୁରା। ନେକ୍ସଟ ଏଇଟା ଗୁଟେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ସେଣ୍ଟର କଟ୍ ରେ ଅଛି। ଏଇଟା ବି ଅଛି କାଫତାନ, ସରି, ଅଙ୍ଗରଖା। ଅଙ୍ଗରଖା ବାନ୍ଧଲାଟା। ଇତାର ରେଟ୍ କେତେ ଆସବା? ଏଇ ଅଙ୍ଗରଖା, ଏଇ ମାନେ ସବୁ 1500। ମାତ୍ର 1500 ପଡବା ଏଇଟା ବି। ତାରପରେ ଏଇଟା ଗୋଟେ ଦେଖୁନ୍, ସେହି ପ୍ୟାଟର୍ନ ରେ ଅଛି, ଟିକେ ଟିକେ ଡିଜାଇନ ମାନେ କପଡ଼ାର ଡିଜାଇନ ଟା ଚେଞ୍ଜ ହେଇଛେ। ଆପଣ ମାନେ ନିଜର ହିସାବେ ବି ଯଦି କପଡ଼ା ସିଲେକ୍ଟ କରିବେ ଆଉ ଏଇ ଟାଇପ ର ବନେଇ ଦଉନ୍ କହିଲେ ବି ଇନୁ ବନେଇ ହେବା, ନି କେଁ? ଦେଖୁନ୍, ବହୁତ ସୁନ୍ଦର ଲାଗବା ପୁରା। ବହୁତ ଭେରାଇଟି ଅଛେ, ନୂଆ ନୂଆ ଡିଜାଇନ, ନିଜେ ସେ ମାନେ କଷ୍ଟମାଇଜ କରୁଛନ୍, ତ ଡିଜାଇନ ର କିଛି ବି ଇଏ ନାଇଁନ। ବହୁତ ସାରା ନୂଆ ନୂଆ ଡିଜାଇନ ମିଲବା ଆପଣ ମାନଙ୍କୁ। ଦେଖୁନ୍, ଯେତ୍କିଟି ଡିଜାଇନ ଦେଖାଲେ ନ ଯେ, ତ ଏଇ ଟାଇପ ର ମୁଇଁ କେଭେ ସମ୍ବଲପୁରୀ ଥି ନାଇଁ ଦେଖିଥାଇ। ଆଜି ଫାର୍ଷ୍ଟ ଟାଇମ ଭିଡିଓରେ ବି ଆସୁଛେ। ଦେଖୁନ୍, ଏଇଟା ବି ଗୁଟେ ବହୁତ ବଢିଆ ଲାଗବା। ଇତାର ନେକ୍ ର ଡିଜାଇନ ଟା ଦେଖୁନ୍, କେତେ ସୁନ୍ଦର ହେଇଛେ ଯେ। ଇତାର ରେଟ୍ କେତେ ଆସୁଛେ ନାନୀ? ଏଇଟା 1500। ମାତ୍ର 1500 ଆସବା। ଦେଖୁନ୍, ବୋଥ ସାଇଡ୍ ରେ ଅଛେ, ଏନ୍ତେ ହିଁ ସପ୍ତାର କାମ ହେଇଛେ। ଏଇଟା ଗୁଟେ ଦେଖୁନ୍, ନୂଆ ଡିଜାଇନ ଟେ, ବହୁତ ବଢିଆ ଲାଗବା ଏଇଟା ବି। ସାଇଡ୍ ଆଡେ କଟିଂ ହେଇକରି ଅଛେ। ନେକ୍ସଟ ଦେଖମା, ଆଉ ଗୁଟେ ଦେଖୁନ୍। ଇଟା ବି ଲଙ୍ଗ ଗାଉନ ଟେ ଅଛେ ନି କେଁ? ଲଙ୍ଗ ଗାଉନ ଅଛେ। ଦେଖୁନ୍, ଇଟା ଗୁଟେ ଲଙ୍ଗ ଗାଉନ ଟେ ଅଛେ। ଇନୁ ତାର କେତେ ଘେର ଅଛେ। ଡିଜାଇନ ହେଇଛେ। ଇତାର ରେଟ୍ କେତେ ଆସୁଛେ? 1700। ମାତ୍ର 1700 ପଡବା। ଏଇଟା ଗୋଟେ ଘେର ଦେଖୁନ୍ କେତେ। ଏଇଟା ବି ବହୁତ ସୁନ୍ଦର ଲାଗୁଛେ ଦେଖୁନ୍, କେତେ ଘେର ଅଛେ ଖାଲି ଦେଖୁନ୍। ହଁ, ଏଇଟା ବି 1700 ଅଛେ। 1700 ଅଛେ। ଦେଖୁନ୍, ମାତ୍ର 1700 ପଡବା। ଏଇଟା ଗୋଟେ କୁର୍ତ୍ତି ଦେଖୁନ୍, ଏଇଟା ପୁରା ସେ 46, 50 ସାଇଜ ହେଇଥିବା ନି କେଁ? ପ୍ରାଇସ୍ କେତେ ଆସବା? ଏଇଟା 1200 ଅଛେ। 1200 ଆସବା। ଦେଖୁନ୍, ବହୁତ ବଢିଆ ଲାଗୁଛେ ପୁରା, ମାତ୍ର 1200ରେ ଏଇଟା ମିଲିଯିବା। ୱାଓ, ଇ କୁର୍ତ୍ତିଟା ଦେଖୁନ୍, ଇନୁ ଗଲାର ଡିଜାଇନ ବି ଦେଖୁନ୍, ଇନୁ ମିରର କାମ ବି ଆସିଯାଉଛେ ନି କେଁ? ଇତାର ରେଟ୍ କେତେ ଆସବା? ଏଇଟା 1500 ଅଛେ। 1500 ଆସବା। ଦେଖୁନ୍, କେତେ ବଢିଆ ମାନେ ଡିଜାଇନ ହେଇଛେ ଯେ, ବହୁତ ସୁନ୍ଦର ସୁନ୍ଦର କଷ୍ଟମାଇଜ ଡିଜାଇନ ମାନେ ନାନୀ ଦେଖଉଛନ୍ ଆଜି। ଦେଖୁନ୍, ଆପଣ ମାନେ ଯଦି ଘରକେ ଭିଜିଟ କରବେ ବେଲେ ଆହୁରି ଦେଖି ପାରବେ, ଗୁଟେ ଭିଡିଓରେ ତ ସବୁ ଦେଖାବା 900 ଟଙ୍କା ଅଛେ। ପସିବୁଲ ନୁହେଁ। ମାତ୍ର 900ରେ ଦେଖୁନ୍, କେତେ ବଢିଆ ଡିଜାଇନ। ଏଇଟା ସେ 900 ବାଲା ଯେନ୍ କୁର୍ତ୍ତି। ସିଙ୍ଗଲ ଡିଜାଇନ ବାଲା ନି କେଁ? ଦେଖୁନ୍, ସିଙ୍ଗଲ ସାଇଡ ବାଲା ଏଇଟା ସବୁ। ଏଇଟା 1600 ଲେଖା। ୱାଓ, ଏଇଟା ଦେଖୁନ୍, କେତେ ବଢିଆ ଲାଗୁଛେ ଯେ। ବୋଥ ସାଇଡ ଅଛେ। ହଁ, ବୋଥ ସାଇଡ। ଆଉ ଇନୁ ତାର ଡିଜାଇନ ଦେଖୁନ୍, କେତେ ବଢିଆ ହେଇଛେ ଯେ। ମାତ୍ର 1600। 1600 ଅଛେ। ପୁରା ସାଇନିଂ କପଡ଼ା ସାଙ୍ଗେ ବି ଅଛେ, ଦେଖୁନ୍, ବହୁତ ସୁନ୍ଦର ଲାଗବା। ଏଇଟା ଗୋଟେ ଦେଖୁନ୍, ବୁଟି ବୁଟି ଡିଜାଇନ ସାଙ୍ଗେ ଆସି ଯାଉଛେ। ଇତାର ରେଟ୍ କେତେ ଆସବା? 800 ଟଙ୍କା। ମାତ୍ର 800 ଟଙ୍କା। ଦେଖୁନ୍, କେତେ ବଢିଆ ଲାଗୁଛେ ଡିଜାଇନଟା ତାର। ଏଇଟା ଗୋଟେ ଗାଉନ ଟେ ଦେଖମା, ଦେଖୁନ୍। 1800 ଅଛେ। ବ୍ଲାକ୍ ରେଡ୍। ବୋଥ ସାଇଡ ଅଛେ ପୁରା, ଆଉ ଘେର ବି ବହୁତ ଅଛେ। ଦେଖୁନ୍, ମାତ୍ର 1800 ପଡବା। ଇତାର ଯେନ୍ ବ୍ୟାକ୍ ସାଇଡ ଟା ଅଛେ, ବ୍ୟାକ୍ ସାଇଡ ରେ ବି ସେହି ସମ୍ବଲପୁରୀର ତଲେ ସପ୍ତା କାମ ହେଇଛେ। ବହୁତ ବଢିଆ ଲାଗୁଛେ ଦେଖୁନ୍। ଏଇଟା ଦେଖୁନ୍, 1400 ଲେଖା। 1400, ବୋଥ ସାଇଡ ଅଛେ ଏଇଟା ବି ନି କେଁ? ବୋଥ ସାଇଡ ଅଛେ। ବୋଥ ସାଇଡ ଅଛେ, ଆଉ ଗଲାରେ ସବୁ ଡିଜାଇନ ଅଛେ ଦେଖୁନ୍। ଗୁଟେ ବି କୁର୍ତ୍ତି ଏନ୍ତା ନାଇନ ଯେନ୍ଥିରେ ଡିଜାଇନ ନାଇଁ ଥିବା। ଖାଲି 900ର ଭେରାଇଟି ଯେନ୍ଟା ଦେଖଉଛୁଁ ସେଟା ପ୍ଲେନ ଆସୁଛେ, ବାକି ସବୁ ଆପଣ ମାନଙ୍କୁ ଡିଜାଇନର ବାଲା ମିଲିଯିବା। ଏଇଟା କେତେ ଆସବା? ଏଇଟା ବି 900 ଅଛେ। ମାତ୍ର 900 ପଡବା। ଦେଖୁନ୍, 44 ସାଇଜ ଅଛେ ଏଇଟା, କିନ୍ତୁ ମାତ୍ର 900ରେ ମିଲିଯିବା। ଏଇଟା ଗୋଟେ ଦେଖୁନ୍, ନାଇରା କଟିଂ ରେ। ନାଇରା କଟିଂ ରେ ଅଛେ। ଦେଖୁନ୍, କେତେ ବଢିଆ ଲାଗବା ଏଇଟା ଡିଜାଇନଟା ତାର। ବହୁତ ସୁନ୍ଦର ଲାଗୁଛେ, ପୁରା ପିଙ୍କ ଆଉ ରେଡ୍ କମ୍ବିନେସନ ରେ ଆସି ଯାଉଛେ। ଏତାର ରେଟ୍ କେତେ ଆସବା? 1000 ଟଙ୍କା। ମାତ୍ର 1000 ଟଙ୍କା ଆସବା ଏଇଟା ବି। ଦେଖୁନ୍, କଲେକ୍ସନ ମାନେ କେନ୍ତା ଲାଗୁଛେ କମେଣ୍ଟସ କରି କରି ଟିକେ ବତାବେ। ଆଉ ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଟେ କରବେ। ଚ୍ୟାନେଲ ରେ ନୂଆ ଥିଲେ ଚ୍ୟାନେଲ କେ ସବସ୍କ୍ରାଇବ କରବେ। ଆଉ ଗୁଟେ ପୁରା ନୂଆ ଡିଜାଇନ ଟେ ଦେଖୁନ୍, ଏଇଟା ଗୁଟେ କେତେ ବଢିଆ ହେଇଛେ ଯେ। ପ୍ରାଇସ୍ କେତେ ଆସବା ଏଇଟା? 1700। 1700। ଏଇଟା ଦେଖୁନ୍, ଏମ୍ବ୍ରଏଡରୀ କାମ କେନ୍ତା ହେଇଛେ ଯେ। ଏଇଟା ତାର ଗଲାର ଡିଜାଇନ ରେ ଏମ୍ବ୍ରଏଡରୀ କାମ କେନ୍ତା ହେଇଛେ, ଇଆଡେ ଫୁଲ ଫୁଲ ର ଡିଜାଇନ ବି ହେଇଛେ, ବହୁତ ସୁନ୍ଦର ଲାଗବା। ଦେଖୁନ୍, ଟାଇ ଡାଇ କରାହେଇଛେ ଏଇଟା ଗୁଟେ, କେତେ ସୁନ୍ଦର ପୁରା, ମାନେ କଲର ସମ୍ବଲପୁରୀ କପଡ଼ା ଏ। ଇ ଯେନ୍ ଟାଇ ଡାଇ କରାହେଇଛେ ଏଇଟା ବି ପୁରା ସମ୍ବଲପୁରୀ କପଡ଼ା ହିଁ ଏ, ନି କେଁ? ଦେଖୁନ୍, ଏଇଟା ବି ଗୁଟେ ବହୁତ ସୁନ୍ଦର ଲାଗବା। ଆଉ ଇତାର ଉପରେ ଖାଲି ଟିକେ ଇତାର ଡିଜାଇନ ରହିଛେ ନି କେଁ? ଇତାର ରେଟ୍ ମାନେ କେତେ ଆସୁଛେ? ଏଇଟା ସବୁ 1400 ଲେଖା। 1400 ଲେଖା ପଡବା। ଦେଖୁନ୍ ଏଇଟା, ଇ କଲର ଦେଖୁନ୍। ଅଶ୍ବିନୀ ରେ ଦେଖୁନ୍, ୟେଲୋ ଅଶ୍ବିନୀ ସାଙ୍ଗେ ୟେଲୋ କମ୍ବିନେସନ ରେ କରାହେଇଛେ। 1400 ଏଇଟା ବି। 1400। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, କେତେ ବଢିଆ ହେଇଛେ ଡିଜାଇନ ଟା ଯେ। ୱାଓ, ଏଇଟା ଗୁଟେ ଦେଖୁନ୍ କୁର୍ତ୍ତି। 1600 ଏଇଟା ସବୁ, ବୋଥ ସାଇଡ। 1600 ପଡବା। ଦେଖୁନ୍, ଗଲାର ଡିଜାଇନ ସାଙ୍ଗେ ଆପଣ ମାନଙ୍କୁ ମିଲିଯିବା। ଜଲଦି ଜଲଦି ସ୍କ୍ରିନଶଟ ମାରୁନ୍, ଅର୍ଡର କରୁନ୍। ସମ୍ବଲପୁରୀ ଦିନ ବେଶୀ ନାଇନ, ବହୁତ ପାଖକେ ପଲେଇ ଆଲାନ। ତାରପରେ ଆମର ନୂଆଖାଇ ବି ଆଗକେ ଅଛେ, ରାକ୍ଷୀ ପୁନି ବି ଅଛେ, ସବୁ ପୁରା ଗୁଟେ ମାସେ ଅଛେ। ଆପଣ ମାନେ ଜଲଦି ଜଲଦି ନିଜର ଚଏସ ରେ ଇନୁ କଷ୍ଟମାଇଜ କରି କରି ଅର୍ଡର କରୁନ୍। ଦେଖୁନ୍, ଏଇଟା ଗୁଟେ, ଏଇଟା ବି ସେ ଶଙ୍ଖ ଶଙ୍ଖର ଡିଜାଇନ ହେଇଛେ ନି କେଁ? ବହୁତ ସୁନ୍ଦର ଲାଗବା। ଦେଖୁନ୍, ପୁରା ରାଉଣ୍ଡ ଘେର ବାଲା ଅଛେ। ସେଦିନ ଗୁଟେ ପିସ୍ ଦେଖିଥିଲି ନା, ତାର ଏଇଟା ଅଲଗା କଲର। ଅଲଗା କଲର ଅଛେ। ଆଗରୁ ଆମେ ଏଇ ପ୍ୟାଟର୍ନ ରେ ଗୁଟେ ଦେଖେଇଥିନୁ, ଏଇଟା ତାର ଆଉ ଗୁଟେ କଲର ଅପସନ। ଏଇଟା ବି ଦେଖୁନ୍, ଗାଉନ ଟି ଆସିଗଲା। ଇତାର ରେଟ୍ କେତେ ଆସିଯାଉଛେ? 1500। 1500 ପଡବା। ଏଇଟା ବି ଦେଖୁନ୍, ବହୁତ ବଢିଆ ଲାଗୁଛେ। ନେକ୍ସଟ ଆଉ ଗୁଟେ ଦେଖମା। ଦେଖୁନ୍, ଏଇଟା ବି ପୁରା ରାଉଣ୍ଡ ଘେର ବାଲା ଅଛେ, ବହୁତ ବଢିଆ ଲାଗବା ପୁରା। କଲର କମ୍ବିନେସନ ମାନେ ସବୁ ବଢିଆ ଦେଇଛନ୍, ବହୁତ ସୁନ୍ଦର ଲାଗୁଛେ। ମାନେ କେନ୍ସିଟା ବି ବାଉନି ନାଇଁ ହୁଏ। ଦେଖୁନ୍, ଏଇଟା ବି ସିମ୍ପଲ ସିମ୍ପଲ ହେଲେ ବି ବହୁତ ବଢିଆ ଲାଗୁଛେ। ଏଇଟା ପିଙ୍କ ରେ ବ୍ଲାକ୍ ଦେଖୁନ୍। ଏଇଟା ୟୁପି ସ୍କୁଲ ର ୟୁନିଫର୍ମ ଲାଗି ନେଲେ ବି ଟିଚର ମାନେ। ହଁ, ମ୍ୟାଡମ ମାନଙ୍କର ୟୁନିଫର୍ମ ଏଇଟା। ହଁ, ହେଇପାରବା। ରେଟ୍ ଇତାର କେତେ ଆସବା? 1100 ଲେଖା। 1100 ଆସବା। ଦେଖୁନ୍, ଇ ସବୁ ଏଇଟା 1100। ଦେଖୁନ୍, କେତେ ବଢିଆ ଲାଗୁଛେ। ମାତ୍ର ଏଇଟା ନା, ଏଇଟା 800 ଟଙ୍କା। 800 ଟଙ୍କା ଅଛି। ୟୁନିଫର୍ମ ଟା 1100 ଅଛି, ନି କେଁ? ତାରପରେ ଦେଖୁନ୍, ଆଉ କେତେଟା ଗାଉନ ମାନେ ଦେଖମା ଆମେ। ବଢିଆ ବଢିଆ ଗାଉନ ମାନେ ଅଛେ। ସିମ୍ପଲ ଡିଜାଇନ କହିଲେ ବି ଆଉ ଡିଜାଇନର କହିଲେ ବି। ଏଇଟା ଗୋଟେ ଦେଖୁନ୍, ବ୍ଲୁ ସାଙ୍ଗେ ରେଡ୍ କମ୍ବିନେସନ। ଇତାର ରେଟ୍ କେତେ ଆସି ଯାଉଛେ? ଏଇଟା 1400। 1400 ଆସବା। ଏଇଟା ଗୋଟେ ଦେଖୁନ୍, କୁର୍ତ୍ତି ଗୋଟେ ଆସି ଯାଉଛେ। ପ୍ୟାଚ୍ ଡିଜାଇନ ରେ କୁର୍ତ୍ତି ଆସବା, ତାର ନେକ୍ ର ଡିଜାଇନ କରାହେଇଛେ। ବହୁତ ବଢିଆ ଲାଗବା, ମାତ୍ର 1000 ଟଙ୍କା ପଡବା ଏଇଟା। ତାରପରେ ଦେଖୁନ୍, ଏଇଟା ଗୋଟେ ଆସଲା ପ୍ୟାଚ୍ ଡିଜାଇନ ରେ କୁର୍ତ୍ତିଟେ। ଏଇଟା 800 ବାଲାଟା। ମାତ୍ର 800। ବୋଥ ସାଇଡ୍ ରେ ଅଛି। ବୋଥ ସାଇଡ୍ ପ୍ଲସ୍ ଇନୁ ତାର ଗଲାରେ ଟିକେ ଡିଜାଇନ ବି ଆସୁଛେ, ନି କେଁ? ଡିଜାଇନ ବି ଟିକେ ଆସି ଯାଉଛେ, ମାତ୍ର 800 ଟଙ୍କାରେ ଦେଖୁନ୍। ଡିଜାଇନର ବୋଥ ସାଇଡ୍ କୁର୍ତ୍ତି ଇନୁ ଆପଣ ମାନଙ୍କୁ ମିଲି ପାରବା। ଏଇଟା ଗୋଟେ ଦେଖୁନ୍, ଏଇଟା ବି ବହୁତ ବଢିଆ ଲାଗୁଛେ। ଏଇଟା କେତେ ଆସୁଛେ? ଏଇଟା 800 ବାଲେ ସବୁ। ଏଇଟା ବି ମାତ୍ର 800 ଟଙ୍କା ପଡବା। ଦେଖୁନ୍, କେତେ ବଢିଆ ଲାଗୁଛେ ଏଇଟା ବି। ନେକ୍ସଟ ଆଉ ଗୋଟେ ଦେଖମା। ଦେଖୁନ୍, ଏଇଟା ଗୋଟେ କଫି ସାଙ୍ଗେ ରେଡ୍ କମ୍ବିନେସନ। ଇତାର ଦେଖୁନ୍, ତଲ ସାଇଡ୍ ରେ କେନ୍ତା ମାନେ ଡିଜାଇନ କରାହେଇଛେ, କୁଚ କୁଚ କରି କରି ଡିଜାଇନ କରାହେଇଛେ। ଏଇଟା ବହୁତ ସୁନ୍ଦର ଲାଗବା। ଇତାର ରେଟ୍ କେତେ ଆସି ଯାଉଛେ? ଏଇଟା 1200 ଅଛି। 1200 ଅଛି। ଏଇଟା 800 ବାଲା। ଦେଖୁନ୍, 800 ବାଲା। ଏଇଟା ଛୋଟ ଛୋଟ ସାଇଜ ମାନେ ବଢିଆ ଲାଗବା। ଆପଣ ମାନେ ଯେନ୍ ସାଇଜ କହିଲେ ବି ହେଇପାରବା, ଯେନ୍ଟା ଅଛି ଆମେ ଦେଖେଇ ଦଉଛୁଁ। ଦେଖୁନ୍, ଯେନ୍ଟା ବି ନେବେ, ଏଇଟା 800 ଅଛି, ନି କେଁ? ଦେଖୁନ୍, ଏଇଟା ବି ଯେନ୍ଟା ବି ନେବେ, ମାତ୍ର 800 ଟଙ୍କା ପଡବା। ବହୁତ ବଢିଆ ବଢିଆ ଲାଗୁଛେ ଦେଖୁନ୍। ୱାଓ, ଏଇଟା ଦେଖୁନ୍, କଲର କମ୍ବିନେସନ ପୁରା ବହୁତ ସୁନ୍ଦର ଲାଗୁଛେ। ଏଇଟା ସେ ପୁରା ୱାନ୍ସ ଡିଜାଇନ ରେ ଅଛେ, ବହୁତ ବଢିଆ ଲାଗୁଛେ। ଏଇଟାର ରେଟ୍ କେତେ ଅଛେ? 1600 ଅଛି। 1600। ଏଇଟା ବୋଧେ ବୋଥ ସାଇଡ୍ ଅଛି? Both side. Both side ଅଛେ, ହେଥିର୍ ଲାଗି। ନା, ନା, ସରି, ସିଙ୍ଗଲ ସାଇଡ୍। ଏଇଟା 1100। 1100 ଅଛି। ଇନର ବୋଥ ସାଇଡ୍ ବାଲା ବି ଅଛି। ବୋଥ ସାଇଡ୍ ବାଲା ବି ମିଲିଯିବା, ନି କେଁ? ତ ଆଜର ଭିଡିଓ କେ ଇନ ରଖୁଛୁଁ। କଲେକ୍ସନ କେନ୍ତା ଲାଗଲା ଯେ ଫେର୍ ଥରେ କହୁଛେଁ, ଆପଣ ମାନେ କମେଣ୍ଟସ୍ କରି କରି ବତାବେ। ଆଉ ମୁଇଁ ତ କହେମି କି ସିଓର ଗୁଟେ ଗୁଟେ ଅର୍ଡର କରି କରି ଦେଖୁନ୍, ଯେନ୍ ପ୍ରକାର ଡିଜାଇନ ମାନେ ନାନୀ କରିଛନ୍ ଯେ ପିନ୍ଧଲେ ପୁରା ୟୁନିକ୍ ଲାଗବା। ଆଉ ବହୁତ ଟେ କଲେକ୍ସନ ଅଛେ ଦେଖୁନ୍, ପୁରା ଭରି ଭରି କରି ସବୁ ଇଟା ସମ୍ବଲପୁରୀ ଦିନ ଲାଗି ରେଡି ବି କରା ହଉଛେ, ସବୁ ଇଆଡେ କଟା ଛଟା ଚାଲିଛେ ତାଙ୍କର। ତ ଆପଣ ମାନେ ଥରେ ଘରକେ ଭିଜିଟ କରୁନ୍ ଯେ ସବୁ କଲେକ୍ସନ ମାନେ ଦେଖି ପାରବେ। ନୂଆ ନୂଆ ଡିଜାଇନ ମାନେ ଏବେ ରେଡି ମାନେ ବି କରାଯାଉଛେ। ଇନୁ ଗୁଟେ ମୁଇଁ ଯେନ୍ଟା ଦେଖେଇ ଦଉଛେଁ, ଦେଖୁନ୍, ଇଟା ଗୁଟେ ନୂଆ ଡିଜାଇନ ଟେ ଚାଲିଛେ। ନାନୀ, ଏଟା କାଁ କହେସନ୍? ଏପ୍ଲିକ ୱାର୍କ। ଏପ୍ଲିକ ୱାର୍କ, ନି କେଁ? ଇ ଟାଇପ ର ଆମେ ଦେଖାଲା ଗୁଟେ। ହଁ, ହଁ। ଏପ୍ଲିକ ୱାର୍କ, ହଁ, ଇ ଟାଇପ ର ଆମେ ଦୁଇ ତିନିଟା ଦେଖେଇଛୁଁ ବି। ତ ଆପଣ ମାନେ ଯେନ୍ତା ଡିଜାଇନ କହେବେ, ଇନୁ ହେଇପାରବା କଷ୍ଟମାଇଜ। ଥରେ ଘରକେ ଆସୁନ୍ ଯେ ସବୁ ଦେଖି ପାରବେ। ଆଡ୍ରେସ ଟା ଫେର୍ ଥରେ କହିଦେମା। ଝାଡୁଆପଡା, ସମ୍ବଲପୁର। ସମଲେଇ ମନ୍ଦିର ପାଖେ, ରିଙ୍ଗ ରୋଡ ରେ, ନି କେଁ? ବାଲିବନ୍ଧା ପାଖେ, ହଁ। ବାଲିବନ୍ଧା ପାଖେ। ତନ୍ତଶ୍ରୀ ନାନୀଙ୍କର ଯେନ୍ ସପ୍ ର ନାଁଟା ଅଛେ, ଆଉ ତାଙ୍କର ଘରେ ହିଁ ଇଟା ସବୁ କରାହେଇଛେ। ମତେ ଫୋନ କଲେ ମୁଇଁ ଆଡ୍ରେସ ବତେଇଦେବି। ଆଉ କେନ୍ସି ଜିନିଷ ଯଦି ଭଲ ଲାଗୁଛେ, କେନ୍ସି ଡ୍ରେସ ବି, ଆପଣ ସ୍କ୍ରିନଶଟ ନେଇକରି ହ୍ୱାଟ୍ସଆପ କଲେ ମୁଇଁ ତାର ଦାମ କହିଦେମି, ଆଉ ମୁଇଁ ଅନଲାଇନ ବି ଡେଲିଭରି କରସି। ଡେଲିଭରି କରସନ୍, ଆଉ ଯେନ୍ ମାନେ ଘରକେ ଆଇବେ, ପ୍ରପର ଲୋକେସନ ରେ ଘରକେ ବି ପହଞ୍ଚି ପାରବେ। ତ ଠିକ୍ ଅଛେ ନାନୀ, ରହେମା।